ଗୋଡ଼ର ହାଡ଼ଟା ଛିଡ଼ି ଯାଇଛେ ବୋଲେ ଏଟା ରଡ୍ ଲଗା ହେଇଛେ। ହ୍ୟାଲୋ ଏଭ୍ରିୱାନ୍, ଜୟ ଶ୍ରୀ ରାମ, ଜୟ ମା ସମଲେଇ। କେନ୍ତା ଅଛ ଆପଣମାନେ? ଆପଣମାନେ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ଆଉ ଯେନ୍ ମାନେ ଭଲରେ ନାଇନ, କମେଣ୍ଟରେ ଟିକେ ଜଣେଇ ନେବ। ଆଜି ଗାଇସ୍ ଆମେ ଯାଉଛୁଁ ବୁର୍ଲା, ପୁରା ବୁର୍ଲା ବେଲେ ଜନେ ଟିକେ ସେନ୍ ଆଇଛନ୍ ବେଲେ ଯାଉଛୁଁ। ଆଉ ଗାଇସ୍, ପହେଲା ଆମେ ଯିମା ଟ୍ରେନରେ ହୀରାକୁଦ। ଦେଖିପାରବ ଇଆଡ଼େ ଆମେ ଷ୍ଟେସନରେ ଅଛୁଁ, ଆମର ଡୁଙ୍ଗରିପାଲି ଷ୍ଟେସନ ସିଆଡ଼େ ଦେଖ। ଆଉ ଚାଲ ଗାଇସ୍ ଯିମା। ଆଉ ଯୋଉ ଇହାନୁ ଆମେ ଟିକେଟ୍ ଟିକେ କାଟମା, ଆଉ ଚାଲ ଗାଇସ୍ ଯିମା। ଗାଇସ୍, ଇହାନୁ ଦେଖ ଆମେ ଟିକେଟଟା ନେଇକରି ପଲେଇ ଆସ୍ଲୁନ। ଏବେ ଯାଉଁ ଆମେ ହୀରାକୁଦ ଯିମା। ଦେଖ, ଟିକେଟଟା 55 ଟଙ୍କା ଲାଗଲା। ଚାଲ ଗାଇସ୍ ଯିମା। ଗାଇସ୍, ଇହାନୁ ଆମେ ବାହାରି ଗଲୁନ, ଇହାନୁ ଟ୍ରେନରେ ଅଛୁଁ, ବସିଛୁଁ, ଦେଖିପାରବ। ଇହାନୁ ଜଷ୍ଟ ବରପାଲି ଷ୍ଟେସନ ଏଟା ପହଞ୍ଚିଲୁ। ଇହାନୁ ଏଭ୍ରିୱାନ୍, ଆମେ ହୀରାକୁଦ ପଲେଇ ଆସ୍ଲାନ, ଦେଖିପାର। ହଁ। ଇହାନୁ ଯାହା ଘରେ ଡାକି ନେଲେନ ଅଟୋରେ ଯିବା। ଚାଲ ଗାଇସ୍ ଯିମା। ମାନେ ଆମେ ଇହାନୁ ପଲେଇ ଆସ୍ଲାନ ହସ୍ପିଟାଲ, ଦେଖିପାରବ ଇଆଡ଼େ ଅଛି। ଇଆଡ଼େ ସିଢ଼ି ଚଢ଼ି କରି ଯାଉଛୁଁ, ଲିଫ୍ଟ କାମ ନାଇଁ ଦେଲା। ଚାଲ, ଏଇଟା 1 ନମ୍ବର କ୍ରସ୍ ହେଲା। ଯାଉଛେ ଏଟା ଦେଖିପାରବ। ଇହାନୁ ହସ୍ପିଟାଲ ପଲେଇ ଆସ୍ଲୁନ, ଆର୍ ଦାସୀ ଘରକେ ନେଲେନ ଅପରେସନ୍ କରବାର୍ ଲାଗି। ଚାଲ। ଇ ବୁଆ ଏଇଟା କେନ୍ତା ପଡ଼ିଗଲେ ଯେ ଦେଖ, ପୁରା କେନ୍ତା ହେଇଗଲା ଗୋଡ଼ଟା। A few moments later. ଇହାନୁ ଖାନା ଖାବାର୍ ଲାଗି ପଲେଇ ଆସ୍ଲୁନ। ଦାସୀ ଘରେ ଉପରେ ବଇଛନ୍, ତାକର୍ ଲାଗି ଇଆଡ଼େ ଦେଖ, ମୁଇଁ ଇଟା ତିନିଟା ଖଲି କରିନେଲି ବଢ଼ାବାର୍ ଲାଗି ତାକର୍ ଲାଗି। ଆଉ ଦେଖ, ଇଆଡ଼େ ମୁଇଁ ବି ବଇଛେଁ। ଯେ ନାଇଁ ହେବାର୍ ଏତ୍କି। ଆଉ ଦେଖ, ସାଡ଼େ ଦାସୀ ଘରର୍ ଲାଗି ବୋଲି ଇଟା ବାଢ଼ୁଛୁଁ। ସେମାନେ ଖଟ୍ ଉପରେ ବଇଛନ୍, ଦେଖ ଇଟା। ଇଆଡ଼େ। ଧୁଇଛେଁ। ଏ ଖଟା ପୋଡ଼ି ଯିବନୁ। ହେଁ? ହଁ। ସେଇ ଭିଡ଼ିଓ। 3 days later. ଆଜି ଗାଇସ୍ ଇହାଦେ ହସ୍ପିଟାଲରେ ରହେବାର୍ ଆଜି 3 ଦିନ ହେଲାନ ଗାଇସ୍। ଆଉ ଏବେ ଡକ୍ଟର ଆଜ୍ଞା ଘରେ କହେଲେ ଯ ବେଲେ ରିପୋର୍ଟଟା ଦେଲେ। ଆଉ ଗାଇସ୍, ଆଜି ଦାସୀ ଘରେ ଗଲେ ଭଲ୍ ହେଲେନ ଟିକେ। ଆଉ ଚାଲ ଗାଇସ୍, ଏବେ ଆମେ ଯିମା, ଘରକେ ଯିମା ଚାଲ। ପୁରା ଫୁଲ୍ ମସ୍ତି କରିଥିଲ୍ ବେଲେ ହେନ୍ତା ଯିମା ନ, ମନଟା ଟିକେ ଖରାପ ରହେବା ଯେନ୍ତା କରି ହେଲେ। ଚାଲ ଯିମା। ଇହାନୁ ଜଷ୍ଟ ଆମେ ହସ୍ପିଟାଲରୁ ବାହାରି କରି ପଲେଇ ଆସ୍ଲୁନ। ଆଉ ସାଡ଼େ ବେଲେ ଡ୍ରାଇଭର ଆଜ୍ଞା ଚଲଉଛନ୍ ଗାଡ଼ି, ଆଉ ଇଆଡ଼େ ମୋର୍ ଦାସୀ ଏନ୍ତା ହେଇଛେ ଦେଖ। ଇହାନୁ ବାଟେ ଆସୁଥିନୁ ଆଉ ଗୁଟେଟା ଲେଫ୍ଟ ପଡଲା, ଦେଖ କେନ୍ତା ଦିଶଛେ। ଆଉ ଭଲ୍ ଦିଶଛେ, ଆଉ ରୋଡର ସିନ୍ ଗୁଲେ ଦେଖି ପାରବ, ଫୋର୍ ୱେ ରୋଡ ହେଇଛେ ଯେହେତୁ ଭଲ୍ ଦିଶଛେ। ତଳେ ତଳେ। ବାତି କରୁଛି, ଗାଡ଼ି ମଟର ନି ମିଲେ। ଗାଇସ୍, ଆମେ ଇହାନୁ ହୋଟେଲରେ ଖାଇବାର୍ ଲାଗି ଇଟା ରୁକି ଗଲୁନ। ଇହାନୁ ଟାଇମଟା ହେଇଛେ 12:30। ଆଉ ଦେଖ ଗାଇସ୍, ଏଇଟା ବଇଛୁ ଇଆଡ଼େ ଆମର୍। ଫାଇନାଲି ଆମେ ଇହାନୁ ଫ୍ରି ଫାୟାର ପୁରା ଆସି ସାରିଲୁନ। ଆଉ ଚାଲ ଗାଇସ୍, ଯିମା ଏବେ ମୋର୍ ଦାସୀ ଇହାନୁ ଭାତ ନି ଖାଇ, ଇଟା ଦେଖ ଡାଲି ମୁଇଁ ନେଇଛୁ ଖାଇବାର୍ ଲାଗି। ସାଡ଼େ ଦେଖ, ଟେଡି ବିୟର ପୁରା ଓହ୍ଲା ହେଇଛେ ଆଗକୁ ସାଡ଼େ।